ଏଇ ଏନ୍ତା କୁଡ଼କୁଡ଼ିଆ ହେଇକରି ହସୁଥିମି। ହେନ୍ତି ହେନ୍ତି ଉଠଉଥିବେ ମୋର୍ ଫଟୋ ଯେ, ଏନ୍ତା, ଏନ୍ତା। କେନ ପାଇବ ଗୋ? ହଁ, ଜାନ୍ ପହଚାନ୍ ତ ଆନିଦେଲେ। Hello friends, good morning, welcome to my YouTube channel Swati Sambalpuri Vlog. ଆଉ ଆଶା କରୁଛେଁ ଆପଣମାନେ ବହୁତ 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 ଭଲରେ ଥିବେ। ଆଉ ଆଜି ହେଇଗଲାନ ଗୁରୁବାର। ଆଉ ଆଜି ଗୁଟେ ଆମର୍ ଗାଁରୁ ଗୁଟେ, ଇନ ଗୁଟେ ଭଉଣୀଟେ ରହେସନ୍ ଦିଲ୍ଲୀରେ, ତ ସେ ଆମର୍ ଓଡ଼ିଶାର ବହୁତ ସ୍ପେଶିଆଲ ଗୁଟେ ଜିନିଷଟେ ଆନିଛନ୍, ଆଉ ଯେନ୍ଟାକି ମତେ ବହୁତ ବହୁତ ଭଲ୍ ଲାଗ୍ସି। ଆଉ ଚାଲୁନ୍ ଦେଖମା କାଣା ଆନିଛନ୍ ଯେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଆପଣମାନେ କହେବେ ଆଉ କମେଣ୍ଟରେ କି ଆପଣଙ୍କୁ କେନ୍ତା ଲାଗ୍ସି ଯେ ସେ ଜିନିଷଟା। ଆଉ ଗୁଟେ ସ୍ପେଶିଆଲ ଶାଗଟେ କହୁନ୍ ତ, 10-12 ବରଷ ହେଲାନ ମୁଇଁ ସେଟା କେବେ ନାଇଁ ଖାଇବାର୍ ତାଲି। ଓଡ଼ିଶା ଗଲେ ବି ମୁଇଁ ପ୍ରାୟ ଟାଇମ୍ ଏନ୍ତା ଟାଇମ୍ରେ ଯାଏସି ଯେ ମତେ ନାଇଁ ମିଲେ। ତ ଚାଲୁନ୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଦେଖମା ଆଗକେ କାଣା କାଣା ହଉଛେ ଯେ, କାଣା କାଣା ଆନିଛୁ ଆମେ ଦେଖାମୁ। ଚାଲୁନ୍, ଓଡ଼ିଶାରୁ ସ୍ପେଶିଆଲ ଜିନିଷ ପୁରା। କାଣା ଏ ଗୀତା? କଙ୍କଡ଼ୋ। କଙ୍କଡ଼ୋ ଗୋ। କାଣା ଦେଖମା? ଶାଗ୍ କାଟି। ଶାଗ୍ ଅଛି। ବାଃ। ଶାଗ୍, କଙ୍କଡ଼ୋ ଦୁଇ ଜାଗାରେ ଆଉ କଟବି। ତାକର୍ ଖେତି ନାଇଁ, ତାକର୍ ନାନୀ ଘରେ ପଠେଇ ଦେଇଥିଲେ। ଓହୋ, ଗାଁ ଲୋକେ? ହଁ। ଯେ ଭଲ୍ ଥିବା। କାଁ ହେବା? ଦିନେ ରାନ୍ଧବ ଆଉ ଦିନେ ରାନ୍ଧବ। ବଢ଼ିଆ ହେଇଛେ ନା? ବେସନ ଟିକେ ଚୁପି ଦେବ। ମାଖନ୍ ଟିକେ, ମାଖନ୍ ଶାଗ୍। ହେଲୁଆ ଥିଲେ ହେଲୁଆ ଟିକେ ଛକ୍ ଛକ୍ କରି। ଟିକେ ଚିନି ଦେସ କି ନାଇଁ ତମେ? ତମେ ଟିକେ ଚିନି ଦେସ କି ନାଇଁ? ଯାହା ଯେନ୍ତା ଇଚ୍ଛା। ନାଇଁ ଦେଲେ ବି ହଁ, ଦିନ ଖାଉଛ ବୋଇଲେ ଦେବା ବି ହଁ। କେନ ପାଇବ ଗୋ? ହଁ, ଜାନ୍ ପହଚାନ୍ ତ ଆନିଦେଲେ। କିଏ? ନାଇଁ, ନାଇଁ, ନାଇଁ। ପ୍ରତିମା ତାକର୍ ଗାଁ ନୁ, ଆମର୍ ଯେନ୍ ଗାଁ ବାଲେ। ହାଁ? ତମେ ଜାନିଛ ଗଡ୍ଡି ତୁନ୍ ରାନ୍ଧି? ଏଟା କେନ୍ତା ରାନ୍ଧମା କହ ତ? କାଣା ଦେଇକରି ରାନ୍ଧମା? କାଣା କାଣା ମିଶାସ? ଏ ବା, ହେନ୍ତା କେଁ? ନାଇଁ, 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 ଆମେ ଅଲଗା କରି ବନାମା। ଦେଖ, ଏଥି ଖାଲି ମାଖନ୍ ପଡ଼ବା, ମାଖନ୍ ଟିକେ ସିଝେଇ ଦେବ। ଇ ଶାଗ୍‌କେ ଟିକେ ବେର୍ ବାଛିକରି ସିଝେଇ ଦେବ। ଆରୁ ଏଥି କଡି ପଡ଼ବା, କଡି ବି ସିଝେଇ ଦେବ, ଲାଷ୍ଟକେ କଡି ଟିକେ ପକେଇଦେବ। ଆରୁ ଲେସୁନ୍ ଲୁସୁନା ପହଲା ପରଝି କରି ତାକେ ସେ ସବୁକେ ଉଲ୍ଦି ଦେବ, ଆର୍ ଟିକେ ଅମୁଲ ପାଉଡର ଦେଇଦେବ, ଯେହେତୁ ଆମର୍ ଗୁରସ୍ ନାଇନ। ନାଇଁ, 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 ସବୁ ନାଇଁ, କମ୍ ରାନ୍ଧ, ଅଧା ରାନ୍ଧ, ଅଧା କାଲ୍ ରାନ୍ଧମା। ଆଜ୍ଞା ଲାଗି ଟିକେ ରଖିଥାଉଁ, ଖାଇବେ ତ ଭଲ୍ କଥା। ଜିନିଷ୍ ମାନେ ଇଟା ମୋର୍ ଗୁଟେ ଭଉଣୀଟେ ଅଛନ୍ ଇନ, ଇନ ରହେସନ୍ ସେମାନେ, କିନ୍ତୁ ଗାଁରୁ ତାଙ୍କର୍ ଜଣେ ଆସ୍ଲେ ବୋଲିକରି ସେ ପଠେଇ ଦେଇଛନ୍। ଆମେ ତ ଦିଲ୍ଲୀରେ କେନେ ରହୁଁ, କିଏ ଜାନିଛେ? ଗାଁରେ ରହିଦେବା କେଁ, ସେ ଛୁଆମାନଙ୍କର ସବୁ ଝଞ୍ଝଟ ହେଇପାରେ ନା। କେନ୍ ଦିଲ୍ଲୀନେ ରହେବା କି କେନ୍ ଗାଁନେ ରହେବା କି କାଁ ଜାନବା। କରୁଛେଁ ଆପଣଙ୍କୁ ଭିଡିଓଟା ବହୁତ ଭଲ୍ ଲାଗିଥିବା। ଭଲ୍ ଲାଗଲା ବେଲେ ପ୍ଲିଜ୍ ସାଙ୍ଗସାଥି ମାନଙ୍କୁ ସେୟାର କରିଦେବେ, ଆଉ ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ଯାଇକରି ସବସ୍କ୍ରାଇବ୍ କରିଦେବେ, ଆଉ ବେଲ୍ ଆଇକନ୍ ଦବେଇ ଦେବେ, ତାକି ଆପଣଙ୍କୁ ନୂଆ ନୂଆ ନୋଟିଫିକେସନ୍, ନୂଆ ନୂଆ ଭିଡିଓ ମାନେ ଦେଖବାର୍କେ ପାଇବେ, ଅଟୋମେଟିକ୍ ଆସିଯିବା ନୋଟିଫିକେସନ୍। ଆଉ ଆପଣମାନଙ୍କୁ କେତେ ଭଲ୍ ଲାଗଲା କାଣା ଯେ ଆପଣ ଭିଡିଓ ମାଧ୍ୟମରେ ମତେ ବତାବେ, କମେଣ୍ଟ ସେକ୍ସନରେ ଯାଇକରି ବତାବେ। ଆଉ ଇନ ଭିଡିଓକେ ଆମେ ରଖୁଛୁନ, ଆଉ ରହୁଛେଁ, ଜୁହାର।